ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ପୁରା ବହୁତ ଭଲ୍ ଅଛେଁ। ତ ଆଜ୍ ଯାଉଛେଁ ମୁଇଁ ଆମର୍ ଧାନ୍ ଉଷୋ ମାରବାର୍ ଅଛି, କାଣା କି ପୋକ୍ ଲାଗିଛନ୍ ବୋଲେ ଉଷୋ ମାରବାର୍ ଅଛି। ଦେଖିପାରୁଥିବ, ଧାନ୍ ଡୁଲିକେ ପୁରା ପହଞ୍ଚି ଯାଇଛେଁ। ଇହାଦେ ମାରମା ଉଷୋ। ଚାଲ ଦେଖନ୍, ଭିଡିଓକେ କଣ୍ଟିନ୍ୟୁ ଦେଖ, ଲାଷ୍ଟ ଯାକେ ଦେଖ। ତାରପରେ ଆଉ ଗୁଟେ ଡୁଲି ଘାଞ୍ଚିଛେ, ଆମର୍ ଚିରକୁଟକେ ଧରିକରି ଯାଉଛେଁ ସାଙ୍ଗେ ଇଟା ଉଷୋ ମାରି। ଦୁଇଟା ଡୁଲି ମାରି ସାରିଲିନ, ଇହାଦେ ଆଉ ଗୁଟେ ଡୁଲି ଅଛେ ଉଷୋ ମାରବା। ଚାଲ, ଭିଡିଓରେ ବନି ରହ, ଦେଖତେ ଚାଲ। ମୌସମ ଟିକେ ପୁରା ଗଜବ ଲାଗୁଛେ ଭାଇ, ଜାନିପାରୁଛ। ପବନ ଟିକେ ମାରୁଛେ, ଟିକେ ମସ୍ତ ଲାଗୁଛେ। ଖଞ୍ଚି ଗଲାନ ରେ, ପୁରା ଘିଚି ନଉଛେ ପୁରା। ତ ଆମର୍ ଛୁଆ ଡୁଲି ଗୁଟେ କିଟା ଲାଷ୍ଟ ଅଛେ, ବଞ୍ଚିଛେ ତଲେ ବୋଲେ ଇଟାକେ ମାରିଦେମା। ଦେଖିପାରୁଥ, ଛୁଆଟା ଗୁଟେ ଇ ଡୁଲି ମାରବାର୍ ଅଛେ ଇହାଦେ ଉଷୋ। ଚାଲ, ଭିଡିଓକେ ଦେଖୁ ତ, ଇହାଦେ ମୁଇଁ ଉଷୋ ମାରମି। ତ ଗାଇସ୍, ଇହାଦେ ଉଷୋ ମାରମି, ଭିଡିଓକେ ଦେଖୁ ତ, ଚାଲ ଇହାଦେ। ସବୁ ଧାନ୍ ତ ମାରି ଦେଇ ସାରିଲି, ତ ମୁଇଁ ଇହାଦେ ଘରକେ ଯାଉଛେଁ। ଇଟା ଏବେ ମୌସମ ବି ଖତରା ଅଛେ, ଦେଖିପାରୁଥିବ, ପବନ ଟିକେ ଟିକେ ମାରି ଦଉଛେ, ବେଲେ ମସ୍ତ ଲାଗୁଛେ। ଏବେ ମୁଇଁ ବାଟେ ଯାଉଛେଁ, ଦେଖିପାରୁଥିବ। ତ ଉଷୋ ମାରଲା ବେଲେ ମାସ୍କ ଲଗେଇକି ମାରବ, ତୁମର ପ୍ରୋବ୍ଲେମ୍ ନାଇଁ ହୁଏନ। ଆଉ ଗୁଟେ କଥା, ଉଷୋ ମାରବାର ପୂର୍ବରୁ କାଣା କାଣା ଖାଇ ଦେଇଥିବ ଯେ ପ୍ରୋବ୍ଲେମ୍ ନାଇଁ ହୁଏ। ତ ମୋର୍ ଚ୍ୟାନେଲ୍କେ ଯେନ୍ ଯେନ୍ ମାନେ ନୂଆ ନୂଆ ଆସିଛ, ସବସ୍କ୍ରାଇବ୍ କରିଦେବ, ଲାଇକ୍ କରିଦେବ, ସେୟାର କରିଦେବ। ତ ସାଇଡ଼୍ରେ ବେଲ୍ ଆଇକନ୍ ଘଣ୍ଟି ଚିହ୍ନକେ ଟିକେ ଦବେଇ ଦେଇଦେବ, ନାଇଁ ଭୁଲିବ। ତମକେ ସବୁବେଲେ କହେସି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ବୋଲିକି। ଆଗକେ ଆଉ ଭଲ୍ ଭଲ୍ ଭିଡିଓ ଆସ୍ବା ଭାଇ। ଏତ୍କି ଥି ରଖୁଛେଁ ନ। ଜୟ ଶ୍ରୀ ମହାକାଲ।